ଇଟା ଦେଖୁନ୍, ଆଜି ମଙ୍ଗଳବାରଟା ତ, ବେଲେ ମୁଇଁ ଇଟା ପୂଜା କରିଦେଲି, ମଙ୍ଗଳବାର ପୂଜା। ପହେଲା ବାହାରେ ମାଏଟ୍ ଟିକେ, ସେ ଯେନ୍ ଗେରୁ ମାଏଟ୍ ଟିକେ ଲେପିଦେଲି, ଆର୍ ମୁଇଁ ଇଟା ନିକେ ପୂଜା କରିଦେଲି, କାହିଁକି ବୁଇକେ ତ ଜର୍ ଆନୁଥିଲା, ହେଥିର୍ ଲାଗି ମୁଇଁ, ବୁଇ ତ ସ୍କୁଲ ନି ଯାଏ ବେଲେ ସୁସ୍ତା ସୁସ୍ତା ହଉଥିଲି। ମଙ୍ଗଳବାର, ସବୁ ମଙ୍ଗଳବାର କରସି, ବାକି ଉପାସ ନାଇଁ କରେ ବଲ ତ, କାହିଁକି କି ଆଗରୁ ଉପାସ କରୁଥିଲି, ଉପାସ ନାଇଁ କରିନ ମୁଇଁ ଏଟା। ଆରୁ ସାଧା ମଙ୍ଗଳବାର ସବୁଦିନ କରସି, ମା ବି କରସନ୍ ବେଲେ। ଆଉ ମୁଇଁ ପୂଜା ପୂଜି କରିଦେଲି। ତୁଳସୀ ଚଉରାରେ ଦେଖୁନ୍ ପାଏନ୍ ଟିକେ ଦେଇଦେଲି। ସବୁଦିନ ତୁଳସୀ ଗଛ ପାଏନ୍ ଦେବାର୍ କଥା, ସୂର୍ଯ୍ୟଙ୍କୁ ପାଣି ଦେବାର୍ କଥା ନାଇଁ କେଁ? ଆପଣମାନେ ତ ଏଟା ଜାନିଥିବେ, ମୁଇଁ ବି ଏଟା କରସି ସବୁଦିନ। ଆଉ ଏଇଟା ଦେଖୁନ୍ ଛେନାପନା ଦେଇଦେଲି। ଏଇଟା ଦେଖୁନ୍ ଛେନାପନା ଦେଇଦେଲି ବାଟେ। ଆରୁ ଏଇଟା ଆଇଲି ଦେଖୁନ୍, ଆମର୍ ମହାପୁରୁ ଏଇଟା ମଙ୍ଗଳବାର କରିଛେଁ ଆଜିକା, ଭୋଗ ଭୁଗା ଲଗେଇଦେଲି। ଏକ୍ଚୁଆଲି ଲିଆ ବି ଟିକେ ଲଗାବା। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ହଉଛି ମଙ୍ଗଳବାର, ଆପଣଙ୍କୁ ମର୍ଣ୍ଣିଂ ଭିଡ଼ିଓରେ ସ୍ୱାଗତ କରୁଛେଁ, ଛୋଟିଆ ବ୍ଲଗ୍ ଗୁଟେକେ। ଆଉ କେନ୍ତା ଲାଗଲା, କାଣା ଲାଗଲା ଭିଡ଼ିଓ, କମେଣ୍ଟ ମାଧ୍ୟମରେ ମତେ ଜଣାବେ। ଆଉ ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ପ୍ଲିଜ୍ ସେୟାର କରିଦଉନ୍। ଆଉ ଆଜି ମୁଇଁ ମଙ୍ଗଳବାର କଲି, ପୂଜା ପୂଜି ସବୁ ସାରଲି। ଆଉ ରନ୍ଧା ବଢ଼ା କିଛି ଷ୍ଟାର୍ଟ ନାଇଁ କରବାର୍ ତାଲି। ବାବୁ ଗଲା ସ୍କୁଲ, ସେ ନେଇଛେ ଆଜି ମ୍ୟାଗି, ଟିଫିନ୍ ନେଇଛେ, ସେ ମ୍ୟାଗି ନେମି ବେଲା। ମୁଇଁ ସକାଲୁ ଟିକେ ଭିଡ଼ିଓ ନାଇଁ କରିଥେ, ପଧା ପଧା ଆକ୍ଚୁଆଲି ନାଇଁ କରିଥିଲେ ଭିଡ଼ିଓ ଟିକେ କରବାର୍ ଲାଗି ଭଲ୍ ନାଇଁ ଲାଗେ। ଦେଖିବେ, ହେଥିଲାଗି ମୁଇଁ ଟିକେ ଫ୍ରେଶ୍ ହେଇକରି ମୁଇଁ ଭିଡ଼ିଓ କରସି, ଭଲ୍ ଲାଗ୍ସି। ଆଉ ଦେଖୁନ୍ ଆଜି କାଣା କାଣା ହଉଛି, କାଣା କମ୍ ଦେଖିବେ, ଆପଣ ଯୋଡ଼ି ହେଇକି ରହୁନ୍, ଭଲ୍ ଲାଗ୍ବା ଭିଡ଼ିଓରେ। ବିନା ସ୍କିପ୍ରେ ଦେଖିବେ। ମୁଇଁ ଆପଣଙ୍କୁ ସମସ୍ତଙ୍କୁ କହେସି କି ବିନା ସ୍କିପ୍ରେ ଦେଖିବେ, ବିନା ସ୍କିପ୍ରେ ଦେଖିଲେ ବେଶୀ ମଜା ଲାଗ୍ସି, ଜାନିପାରବେ ନା ଆପଣମାନେ ଭିଡ଼ିଓ ମାଧ୍ୟମରେ କାଣା ହେଲା, କାଣା। ଆଉ ସ୍କିପ୍ କରିଦେଲେ ଜାନି ନାଇଁ ହୁଏ, ସେଥିଲାଗି ଦେଖିବେ, ଯୋଡ଼ି ହେଇକି ରହୁନ୍ ମୋର୍ ଭିଡ଼ିଓରେ। ଦେଖୁନ୍, ଇଟା ଦୁଇ ବାପ୍ ଝି ନିକେ ଡକ୍ଟର ନିକେ ପଲାଲେ ବେଲେ, ବୁଇକେ ଆଜ୍ ଟିକେ ଡକ୍ଟର ଦେଖେଇ ଦଉଁ ବେଲି, କାଏଁ ଯେ ବେଶୀ ଲେଟ୍ ନାଇଁ କରବାର୍ କଥା ନାଇଁ କେଁ, ହେଥିଲାଗି ବୋଲି ଭାବଲି ଆଉ ଡକ୍ଟର ଦେଖେଇ ଦଉଁ ବେଲେ ଯେନ୍ତା ଡକ୍ଟର ହେଟା ଦେଖେଇ ଗଲେ ଏନ୍ତା ବାଟେ କାଣା ଖାଇଦେମୁ ନ ବେଲେ, ବୁଇକେ ଟିକେ ହେନ୍ତା ଘରର୍ ଜିନିଷ୍ ବେଲେ ବାହାରିଆଟା ଟିକେ ଖାଇମି ବେଲା ତ ଖାଇଦେବୁ ବେଲେ, ଦୁଇ ବାପ୍ ଝି ବାହାରେ ଖାଇମି ବେଲେ ଏନ୍ତା ମୋର୍ ଲାଗି ମୁଇଁ ହେଟା ବେସନର ସେ ଯେନ୍ ଛୋଟ୍ ଛୋଟ୍ ପିଆଜ୍ ଫିଆଜ୍ ଦେଇକି ନାଇଁ କରସନ୍ କେଁ, ହେଟା କରିଥିଲି। ଆଉ ହେଟା ମୁଇଁ ଜଲଖିଆରେ ଭୁଜା ଆର୍ ହେଟା ଖାଇଦେଲି, ଆଉ ତାପରେ ରାନ୍ଧି ଆସିନ ବୁଆ ବୋଇଲି। ଆର୍ ଆଜିକା ମୁଇଁ ମାଖନ୍ ଫୁଲ୍ର ଖଟା କରିଥିଲି। ମାଖନ୍ ଫୁଲ୍ର ଖଟା କରିଥିଲି ବେଲେ ଆପଣମାନେ ବି କରୁଥିବେ ବୋଲ ତ, ଆମେ ମାଖନ୍ ଫୁଲ୍କେ ଭାଜସୁଁ ବି ଆର୍ ଖଟା ବି କରସୁଁ ବୋଲ ତ। ମାଖନ୍ ଫୁଲ୍ର ଖଟା ବହୁତ୍ ଭଲ୍ ଲାଗ୍ସି, ଦହି ଦେଇକରି କରବେ। ଏଟା ପହେଲା ମାଖନ୍ ଫୁଲ୍କେ ପହେଲା ଭାଜି ଦେବେ। ଆଉ ମାଖନ୍ ଫୁଲ୍କେ ତାୱାରେ ପହେଲା ଯେନ୍ତା ତାମାନେ ଯେନ୍ତା ଭାଜସନ୍ ହେନ୍ତା ଭାଜି କରି ନେଇକେ ତାକେ ଦହି, ବେସାର୍, ପାତଲଘଣ୍ଟା ଦେଇକରି ଏନ୍ତା କରବେ, ଭଲ୍ ଲାଗ୍ସି। ହେଟା ତାମାନେ ଟେଷ୍ଟ ଲାଗ୍ସି ଖଟା ଟିକେ। ମୁଇଁ ବି ହେଟା ଏନ୍ତା ଗୁଟା ଗୁଟା କରି ଭାଜବେ ଦେଖୁନ୍, ତାମାନେ ଲଟକେଇ ଲଟକେଇ ଦେବେ ଆର୍ ତାପରେ ଭାଜବେ ବେଲେ ବଢ଼ିଆ ହେସି। ଦେଖୁନ୍ ମାଖନ୍ ଫୁଲ୍ର ଖଟା, ଇଟା ମୁଇଁ ତ ମାଖନ୍ ଫୁଲ୍କେ ରାଇ ବି କରସନ୍ ନା, ସେ ଯେନ୍ ମାନେ ବଡ଼ି ବୁଡ଼ା ଦେଇକରି ମା କରସନ୍ ଇଟା ମାଖନ୍ ଫୁଲ୍ର ଖଟା। ଆର୍ ଯେନ୍ ମାନେ ଖାଇ ବି ଥିବେ, କେନ୍ ମାନେ ଖାଇଛନ୍, କେନ୍ତା କରସନ୍, ମତେ କମେଣ୍ଟ ମାଧ୍ୟମରେ ଜଣାବେ। ଯେନ୍ ମାନେ ମାଖନ୍ ଫୁଲ୍କେ ଖଟା କରସନ୍। ଆଉ ଇଟା ଆକ୍ଚୁଆଲି ବାବୁ ଆସିଥିଲା ନା, ବାବୁ ନିକେ ବହୁତ ତାମାନେ ହିଁ ଉତ୍ପାତ ହଉଥିଲା। ସ୍କୁଲରୁ ଆସିଲା ପରେ ବିରକ୍ତ କରିଦେଇଥିଲା ନା ଆଜି ସକାଲୁ। ଆଜ୍ ସ୍କୁଲରୁ ଆସିଲା, ତାକେ ଯା ବାଥରୁମ୍ ଯା, ଗାଧି ଯା ବଏଲା ବେଲକେ କେତେବେଲେ ଯାଉ ନି ଥାଇ। ଟିଭି ବେଲେ ତ ଏଭର ଛୁଆମାନେ ଟିଭି ଆର୍ ମୋବାଇଲ୍ ବେଲେ ନିକେ। ଆଜ୍ ବାବୁ ନିକେ ଆଜ୍ ଟିକେ କାଁ ହେଲା ଯେ ତାକେ ଗାଧି ଗୁଧା ଯା ବେଲେ ଅଲଗା ଦିନ କଥା ମାନସି ବଲ ତ, ଗାଧି ଯାଏସି। ଆଜି କାଁ ହେଲା ଯେ ନିକେ ଟିଭି ଦେଖମି ବୋଲି ଅରଷ୍ଟି କରୁଥିଲା। ଆଉ ମୁଇଁ ଗାଧି ଯିମି, ପଛେ ଗାଧି ଯିମି, 1 ବଜେ ଗାଧି ଯିମି ବୋଲି ମତେ କହେ, ଘଣ୍ଟା ପଛେ ନି ଦେଖି ଜାନବାର୍ ତାଲି। ତାପରେ ନା ପୁରା ବିରକ୍ତ ଲାଗଲା। ତାପରେ ରଡ଼ଲି ବନେଇ କରି ବେଲେ ନିକେ ଏମାନଙ୍କର୍ ନିକେ ନି ରଡ଼ଲେ କାମ୍ ନି ହୁଏ। ମୁଇଁ ଦେଖସି ଏମାନଙ୍କର୍ ରଡ଼ି ରଡ଼ି ଏକା ମୁଇଁ କାମ୍ ହାସଲ୍ କରସି। ବହୁତ୍ ରଡ଼ବ ବେଲେ ଯେ ବହୁତ୍ ରଡ଼ଲି ଏନ୍ତା ନିକେ, ଏତେ କଲେ କଲେ ଗାଧି ଗଲା। ତାପରେ ଦେଖୁନ୍, ବୁଇ ତ ତାର୍ ବାଟେ ଶୁଇ ପଡ଼ିଥିଲା ବିଚିରି, ତାକେ ତ ଜର୍ ହଉଥିଲା। ତାପରେ ଦେଖୁନ୍, ଇଟା ମୁଇଁ ଭାଜି ଭୁଜା ଦେଲି। ଆଜି ଜହ ରନ୍ଧା ବଢ଼ା ଆପଣମାନଙ୍କୁ ନାଇଁ ଦେଖେଇନ। ସିଆଡ଼େ ବୁଇ ହେଟା ଉଠଲା, ତାହାକେ ଟିକେ ଭଲ୍ ଲାଗଲା ଯେନ୍ତା, ଏଟା ଭିଡ଼ିଓ କରିଦେମି କେଁ ଗୋ ମା, ତମେ କରୁଛ କାଏଁ ବେଲା ଯେ, ତତେ ଭଲ୍ ଲାଗଲା ବେଲେ ଆ ବୋଇଲି ଯେନ୍ତା, ହେଟା ହଁ ବୋଇଲା। ଏଟା ଦେଖୁନ୍, ତାୱାରେ ମାନେ ଛୁଆମାନେ ଭାତ୍ ଖାଏମୁ ନ ବେଲେ, ବାବୁ ଏଟା ଗାଧି ଗୁଧା କରି ଆସ୍ଲା ଆରୁ ଆସୁନ୍ ସାର୍ କେନ ଦେଖୁନ୍, ଚକୋଲେଟ୍ ଗୁଟେ ଟୋପ କରି ଖାଇଦେଲା ବୋଲୁଛ। ଫ୍ରିଜରେ ଥିଲା ଜିନିଷ୍ କେ ଖାଇ ଦଉଥିସି ଆମର୍ ବାବୁ। ଟିକେ ପଛେ ଖାଇବୁ ରେ ବାବୁ ବୋଇଲେ ମାନେନି। ଏଟା ଦେଖୁନ୍, ପେହେରେଇକି ରଖିଦେଇଛେଁ, ସକଲା ବଟଲା ବି ନି ହେଇତେ ତାଲି। ଦିନେ ଦିନେ ଜୋସ୍ରେ ଦେଖିବେ କାମ୍ କରବେ, ଆର୍ ଦିନେ ଦିନେ ବଢ଼ିଆ କଥା ଲାଗ୍ସି କାମ୍ କେ। ଆଉ କୁନ୍ଦ୍ରୁ ଆଲୁ ସନ୍ତଲା କରିଥିଲି, ରାହେର୍ ଦାଏଲ୍ ରାନ୍ଧିଥିଲି, ଆଉ ମାଖନ୍ ଫୁଲ୍ ଭଜା କାଲି ବି କରିଥିଲି ଦେଖୁନ୍, ଆର୍ ଆଜି ବି କରିଛେଁ। କାଏଁ ଲାଗି ଆମର୍ ଛୁଆମାନେ ମାଖନ୍ ଫୁଲ୍କେ ବଡ଼ା ବୁଝସନ୍, ଆର୍ ବାବୁ ବଏଲା ମାଖନ୍ ଫୁଲ୍ ଭାଜି ଦେବ ଗୋ ମା, ମୁଇଁ ଖାଇମି ବଏଲା। ଆର୍ ମାଖନ୍ ଫୁଲ୍କେ ସବୁ କେତେ ଭାଜ୍ବ ବଏଲି, ଆର୍ ଅଧାକେ ଖଟା କରିଦେଲି। ଆର୍ ତାପରେ ହେଟା ମୁଇଁ ଟମାଟର୍ ଖଟା ନି କରିନ, ଦହି ଦେଇକି ଦେଖୁନ୍ ଖଟା କରିଦେଲି। ଦେଖୁନ୍, ଏଇଟା ମହି କିମ୍ବା ଦହି ଆପଣମାନେ ୟୁଜ୍ କରିପାରବେ। ଆର୍ ଦେଖୁନ୍, ମୋର୍ ଗୁଟେ ଆଜ୍ ପୁରା ମିଷ୍ଟେକ୍ଟେ ହେଇଗଲା। ରାଇ ବାଟିଥିଲି ବଲୁନ୍ ତ, ଇଥିରେ ଆକ୍ଚୁଆଲି ରାଇ ଦେବାର୍ କଥା ବଲୁନ୍ ତ, ବେସାର୍ ଯେନ୍ଟାକେ। ବେଲେ ମୁଇଁ ବେସାର୍ ବାଟି ବୁଟାକେ ରେଡ଼ି କରିକି ଦେଲି। ଇ ଛୁଆ ମୋର୍ କେଚେର୍ କାଚେର୍ ନିକେ ପୁରା ଅଧା ମୁଡ୍ ଫ୍ୟୁଜ୍ ହେଇଯାଉଥିଲା ଆଜ୍ ସକାଲୁ। ଏନ୍ତା ବିତବିତା କରୁଥିଲେ ଛୁଆମାନେ ଯେ ନିକେ, ମେନଲି ବୁଇ ତ ନାଇଁ, ମେନଲି ବାବୁ ବେଶୀ ଉତ୍ପାତ୍ ହେସି। ବୁଇ ତ ବିଚରି ତାର୍ ବାଡ଼େ ଥିସି ବଲେ ତ ଉତ୍ପାତ୍ ନି ହୁଏ। ବାବୁ ଟିକେ ଆଜ୍ ବେଶୀ ଉତ୍ପାତ୍ ହଉଥିଲା, ଅଲଗା ଦିନ ହେନ୍ତା ନି ହୁଏ। ଆଜ୍ କାଁ ହେଲା, ଦିନେ ଦିନେ ଛୁଆମାନଙ୍କର ବି ଉତ୍ପାତ୍ କିନି। ପହେଲା ଏଟା ମୁଇଁ ରାଇ ରୁଆ ବାଟି ବୁଟା ଦେଲି, ସବୁ କରିଦେଲି, ଆର୍ ଯେନ୍ତା ଖଟା କରିସାରଲି ଦେଖଲି ବା, ମୁଇଁ ରାଇ ତ ଆଜ୍ ନି ଦେଇଗା ବୋଲି ଭାବଲି। ଆରୁ ତାପରେ କିଏ କିଏ ଏନ୍ତା ପାସିସନ୍ କହୁନ୍, ମୁଇଁ ଆଜି ବହୁତ ବଡ଼ ମିଷ୍ଟେକ୍ କଲି। ଆକ୍ଚୁଆଲି ରାଇ ଦେଇଥିଲେ ନିକେ ଆଉ ଟିକେ ଟେଷ୍ଟ ଲାଗିଥିତା, ଭଲ୍ ଲାଗୁଥିଲା, ବାକି ଆଉ ଟିକେ ଟେଷ୍ଟ ଲାଗିଥିତା ରାଇ ଦେଇଥିଲା କେ। ଆର୍ ହେ ମାଖନ୍ ଫୁଲ୍କେ ନିକେ ଭାଜିଦେଲି ହେଟାକେ, ଆର୍ ହେଥିରେ ପୁରା କଡ଼କଡ଼ା କରି ଭାଜିଦେବେ ବଲୁନ୍ ତ, ଏଟା ପକେଇଦେବେ। ଆରୁ ରାଇ ଟିକେ ଦେଇଥିତେ ବେଲେ ବେଶୀ ଟେଷ୍ଟ ଲାଗିଥିତା, ପାସରି ଦେଇଛେଁ, କାଁ କରବେ କହୁନ୍। ଦେଖୁନ୍, ତାପରେ ହେଟାକେ ପକେଇଦେଲି। ମୁଇଁ କେଭେ ନି ପାସରେ ବଲୁନ୍ ତ, ପାସରି ହେଇଯାଏସି, କାଁ କରବେ, ସବୁବେଲେ ଗୁଟେ ଗୁଟେ ଘାଏ ଘାଏ ଟେନସନ୍ ଥିଲା ବେଲକେ ପାସରି ହେଇଯାଏସି। ତାପରେ ଏନ୍ତା ବନ୍ଦ କରିଦେବେ, ଆର୍ ଯଦି ଫୁଟୁଥିବାର୍ ଦେଇଦେବେ ବେଲେ ନିକେ ବିଦରି ଯିବା ସେଟା ନା, ହେନ୍ତା ହେସି। ହେଥିଲାଗି ବନ୍ଦ କରିଦେଲି ମୁଇଁ ଗ୍ୟାସ୍କେ, ଆର୍ ସେଥିରେ ମାଖନ୍ ଫୁଲ୍ ଭଜାକେ ପକେଇଦେଲି। ଦେଖୁନ୍, ଖଟା ବାକି ବହୁତ ସୁନ୍ଦର ଦିଶୁଛେ ଆର୍ ବହୁତ ଟେଷ୍ଟି ବି ଲାଗୁଥିଲା। ଆଉ ତାପରେ ଦେଖୁନ୍, ଇଟା ଇଭିନିଂ ଭିଡ଼ିଓରେ ମୁଇଁ ନିକେ ରୁଟି ରୁଟା ଟିକେ କରିଦେଲି। ତରକାରୀକେ ସନ୍ଧ୍ୟାରୁ କରିଦେଇଥିଲି ନ, ଆରୁ ଏଟା ରୁଟିକେ କରିଦେସି ବଏଲି। ଏଇଟା ଦେଖୁନ୍, ମୁଇଁ ରୁଟି କରିଦେଲି ସନ୍ଧ୍ୟାରେ। ଆଜି ଯେ ସନ୍ଧ୍ୟାରେ ନିକେ ବଲାଙ୍ଗୀରେ ପ୍ରବଳ ବର୍ଷା ହଉଥିଲା, ଘିଡ଼ଘିଡ଼ି ଚଡ଼ଚଡ଼ ସାଙ୍ଗେ ବର୍ଷା ହଉଥିଲା। ବୋଇଲେ ମୁଇଁ ଭାବଲି ଯଦି ଲାଇନ୍ ଲୁନା ପଲେଇ ଯିବା ବୋଇଲେ ଆର୍ ରୁଟି ରୁଟା କରି ନି ହୁଏନ ବା, ମୁଇଁ ଜଲ୍ଦି କରିଦେସି ରୁଟିକେ ବୋଇଲେ, ତରକାରୀକେ କରିଦେଇଥିଲେ। ରୁଟି ତରକାରୀ ଯଦି କରିଦେଇଛନ୍, ଏତ୍କେ ଲାଇନ୍ ଗଲେ ବି ଚଲସି ନ କିନି, ଲାଇଟ୍ ଫାଇଟ୍ ଧରିକିରି ଖାଇଦବ। ଆମର୍ ବୁଇକେ ବନେ ଖାସି ହଉଛେ ଟିକେ, ଏଟା ଦେଖୁନ୍ ଖାସୁଛେ ବି। ଇଭିନିଂରେ ଆର୍ ଏଟା ଦେଖୁନ୍, ରୁଟି ରୁଟା କରିଦେଲି, ଆର୍ ମୁଇଁ ପାଏନ୍ ବୋତଲ ବୁତଲା ଯାହା ବି, କାଣା ଗୁଟେ ବଲାଙ୍ଗୀରେ ଆନାଉନ୍ସ କରିଥିଲା, ଲାଇନ୍ ଯିବା ବେଲେ କାଣା ବେଲେ ତ ଭଲସେ ବୁଝି ନି ହେଲା। ବୋଇଲେ ନାଇଁ ବା, ଚାଲ କରି କୁରା ଦେସି ମୁଇଁ, ଆର୍ ପାଏନ୍ ପୁନି ବି ଭରି ଦେସି ବୋଇଲେ। ସକାଲୁ ନିକେ ବଡ଼ା ଗୁନ୍ଦଲେ ହେବାକେ ପଡ଼ସି ନାଇଁ ହେଲେ।